କାଁ ବୋଇଲୁ ରେ? ତତେ କେନ୍ତା କରି ଭୁଲମି ରେ ମୁଇଁ? ମୋର୍ ଲାଗି ଘରେ ଗାଲି ଖାଉଛ ଯେ। ହଁ ରେ, ତୁଇ ଘରର୍ କଥାକେ ଧରିକିରି ହେନ୍ତା ସାଇଡ୍ ମାରବୁ କାଁ ମନୁ? ମୋର୍ ବୁଆର୍ କଥାକେ ଧରିକିରି ତୁଇ ଭଡ଼କି ଦଉଛୁ। ଶୁନ୍ ମୋର୍ ବୁଆ କାଣା କହୁଥିଲା ଯେ। ତୁଇ ଯେନ୍ ହେ ଟୁକେଲକେ ଭଲ୍ ପାଉଛୁ, ହେଟାକେ ଛାଡ଼ବୁ ତ ଛାଡ଼, ନାହେଲେ ଘର୍ ଛାଡ଼ିକିରି ଭାଗ୍। କାଁ ବୋଇଲୁ ତୁଇ? ହଁ, ଟୁକେଲକେ ମୁଇଁ ଆନିକିରି ଘରେ ସିଓର ରଖମି, ତୁଇ ଘର୍ ଛାଡ଼ିକିରି ଭାଗ୍। ହେ ବୁଆ, ହେନ୍ତା କହେଲ କାଁ ଗୋ ତମେ? ହଁ, କାଣା ଭୁଲ୍ କହେଲି ଭାଲ୍? ହଏ ଗୋ, ତମର୍ ଦଦା ମତେ ବିହା ହେମି ବୋଇଲେ ଆର୍ ସେ ବୁନ୍ଦରୀର୍ ପଛାଡ଼େ ପଡ଼ିଛ। ହେତାର୍ କଥା କାଣା କହେମି ମୁଇଁ? ହେତାକେ ବୁଝେଇ ଗଲେ କିରି ଉଲ୍ଟା ଆମକୁ ଦୁହି ବାପକୁ ଘରୁ ଖେଦୁଛେ। କାଁ ବୋଲୁ ତୁଇ ମତେ? ବିଶ୍ୱ ବ୍ରହ୍ମାଣ୍ଡରେ ବି କେହି ଏତ୍କି ଭଲ୍ ନାଇଁ ପାଇଥିବେ, ଯେତ୍କି ଭଲ୍ ପାଇସି ମୁଇଁ ହେତାକେ। ବୁଝଲୁ? ହଁ ଯେ, କାଁ ହେଲା ବୋ? ତୋର୍ ମା ଯେନ୍ତା ମୋର୍ ମା ହେଟା, ତୋର୍ କନିଆ ଯେନ୍ତା ମୋର୍ କନିଆ ହେଟା, ହେଥିରେ କାଣା ଅଛି? ସେ ବୋ ରୁଗିଆ ଚନା ବୁଲୁ ମତେ ଧୋକା ଦେଇଦେଲା, ତୁଇ ମତେ ବିହା ହେବୁ କି ନାଇଁ କହ ତ? ହଁ ରେ। ଓଇ ମା, ତମେ ମତେ ଏତେ ଭଲ୍ ପାଇସ କାଁ ଗୋ? ତୋର୍ ନାଁ ଲେଖି ଯା। ତୁଇ କ୍ୟାଁଡ଼ କ୍ୟାଁଡ଼ କଲେ ଚିନ୍ତା ନାଇଁ କରବୁ, ମୁଇଁ ମୋର୍ ବହୁକେ ଜୁଗିଥିମି। ତୋତେ କେତେ ଭଲ୍ ପାଏସି ମୁଇଁ। ତୁଇ ରହ ବା ଖସରୁ ଟିକେ, ଫୁସଲଉଛୁ ମତେ, ନାଇଁ କାଁ ମସଲା? ଏ ମରି ଯା, ତୋର୍ କନିଆକେ ମୁଇଁ ନେମି।